ହ୍ୟାଲୋ, ଜୁହାର, ଜୟ ମା ସମଲେଇ। ତ ଆପଣମାନେ କେନ୍ତା ଅଛନ୍? ନିଶ୍ଚୟ ବତାବେ, ଆମେ ବି ବହୁତ ବଢ଼ିଆରେ ଅଛୁଁ। ତ ମୁଇଁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ। ଦେଖିପାରୁଥିବେ, ମୁଇଁ ଇନେ ଚକେଲ ବନଉଛେଁ। ବାବୁ କେନେ ଶୁଇଛେ ଯେ, ଚାଲ ଦେଖାମି ହେ। ଇଟା ସକାଲୁ ସକାଲୁ ଉଠିକିରି ଇନେ ଉଣ୍ଡିଛେ। ମାନେ ମୁଇଁ ବାଥରୁମକେ ଗଲି ହେ, ବାଥରୁମ ନୁ ବ୍ରଶ ଫ୍ରଶ କରିକିରି ଆସବାର୍ କେ ଇଏ ପୁରା ଉଠି ଯାଇଛେ ନ। ତ ଏଇଟାକେ ପାଖାଲି, ତାରପରେ ଇନେ ଆସିକିରି ଇନେ ବସିଥା ବୋଇଲି ବେଲେ, ଇ ତାର ଭାଗ ଶୁଇ ପଡ଼ିଛେ। ଏଇଟା। ଏଖେନ୍ ବାବୁ ଉଠଲା, ତାରପରେ ବ୍ରଶ ଫ୍ରଶ କରିକିରି ତାର ଲାଗି ମୁଇଁ ଏଇଟା ଚକେଲ ବନେଇ ଦଉଛେଁ। ସକାଲୁ ସକାଲୁ ହଜବେଣ୍ଡ ମାର୍କେଟ ଯାଇଥିଲେ, ତ ଏଇଟା କିଛି କିଛି ସାମାନ ଆନିଛନ୍। ଇନେ ଅଛେ ଟମାଟୋ, ୱାଟରମିଲନ ଆଉ କାକେର ଆଉ ଶୁଖା ଝୁରି ଯୁଡ଼ି ଆନିଛନ୍। ତ ଆଜକା କିନି ମୁଇଁ ବହୁତ ଜ୍ୟାଦା ଖୁଶ ଅଛେଁ, କାଁଜେ ବେଲେ ଆଜକା ମୋର୍ ବର୍ଥଡେ ଅଛେ। ଆଜକା କିନି ମୋର୍ ବର୍ଥଡେ ଏଇଟା ମୁଇଁ ପାସରି ଦେଇଥିଲି ନ। ତ ସକାଲୁ ସକାଲୁ ହଜବେଣ୍ଡ ୱିଶ କରଲେ, ତ ଆରେ ଆଜକା ମୋର୍ ବର୍ଥଡେ ଆଏ ବୋଲିକିରି ଭାବୁଛେଁ ସେଟା। ତ ଆଜକା ମୋର୍ ବର୍ଥଡେ ଆଏ, ତ ସେଥିର୍ଲାଗି ହଜବେଣ୍ଡ କହେଲେ କି ଏଖେନ୍ ତ କିଛି ନାଇଁ ହେଇପାରେ, ଲେକିନ୍ ଆର ବେଲକେ ଯିମା, ବାହାରେ ଖାଏମା ବୋଲିକିରି କହେଲେ। ତ ସେଥିର୍ଲାଗି ଏଇଟା ସକାଲେ ମାର୍କେଟ ଗଲେ ଆଉ ଏଇଟା ଶୁଖା ଝୁରି ଯୁଡ଼ି ଆନିଛନ୍। ତ ମୁଇଁ ଆଜକା ବନାବି ପଖାଲ। ଚକେଲ ବନେଇ ସାରଲା ପରେ ଇଟା ବାବୁ ଚକେଲ ଖାଉଛେ। ଇନେକା କରଲାକେ କାଟି କୁଟା କରି ମୁଇଁ ବେସନ ଥି ଇଟା ସାନି ଦେଇଛେଁ। ତାରପରେ ଇନେକା କରଲା ଚିପ୍ସ ବନଉଛେଁ। ଆଉ ଇଟା ଆଜକା ବାବୁର ବାଲ୍ କଟା ହଉଛେ, ଯେନ୍ଟା କି ବହୁତ ବଢି ଯାଇଥିଲା ନ ବାବୁର ବାଲ୍, ତ ସେଥିର୍ଲାଗି ହଜବେଣ୍ଡ କାଟି ଦଉଛନ୍ ଇଟା। କାଁ କରୁଛୁ ରେ? ହ୍ୟାଲୋ, ତ ଇଟା ହଉଛେ ଆମର ଲଞ୍ଚ ଟାଇମ୍। ତ ଲଞ୍ଚରେ ମୁଇଁ କାଁ କାଣା ବନେଇଛେ ଯେ ଚାଲ ଦେଖାମି। ଇଟା ହଉଛେ ଟମାଟୋ ଆଉ ଝୁରିକେ ଭାଜିଛେଁ, ଆଉ ଆଜକା ଇନେ ପଖାଲ କରିଛେଁ। ଆଉ ଇନେ ଦେଖିପାରୁଥିବେ ଇଟା କରଲା। ତ ଇନେ ଦେଖିପାରୁଥିବେ, ଆମେ ଖାଇ ଖୁଆ କିରି ଟିକେ ଇନେ ରେଷ୍ଟ କରୁଛୁ କି ହଜବେଣ୍ଡ କାଣା ଗୁଟେ ଅନଲାଇନ ମଙ୍ଗେଇଥିଲେ, ତ ସେ ତାର ପାର୍ସଲ ଆସିଯାଇଛେ ନ। ଆଉ ଇନେ ମଙ୍ଗେଇଛନ୍ ସେ କାରର ବେଡ୍, ମାନେ କାରର ପଛର ସିଟରେ ଇଟାକେ ଲଗା ହେବା, ଇନେ ପବନ ଭରିକିରି। ଇନେକା ବହୁତ ହି କ୍ୟୁଟ କ୍ୟୁଟ ତକିଆ ଦୁଇଟା ଦେଇଛେ, ଯେନ୍ଟା କି ବହୁତ ବଢିଆ ଦିଶଛେ। ତକିଆ ଏ। ହଁ, ତକିଆ। ହଁ। ଏଇଟା ଗୋଟେ କର। ବଢିଆ ଅଛେ ନା? ଆଉ ଇଟା ହଉଛେ ବେଡ୍, ଇନେ ପବନ ଭରା ହେବା। ତ ଦେଖିପାରୁଥିବେ, ବହୁତ ବଢିଆ ଦିଶଛେ। ବାବୁ ତ ଶୁଇ ଦେଖୁଛେ କେନ୍ତା ଲାଗୁଛେ ବୋଲିକିରି, ତ ବହୁତ ବଢିଆ ଲାଗୁଛେ ମାମି କହୁଛେ। ପିଲା ଧରିକିରି ଯଦି ଲମ୍ବା ରାସ୍ତା ଯାଉଛନ୍ ବେଲେ ଇ ବେଡ୍‌ଟା ଗୁଟେ ଜରୁରୀ ଏ। କାଁଜେ ବେଲେ ଆମକେ ଟିକେ ପ୍ରୋବ୍ଲେମ ହେଇଥିଲା ଲମ୍ବା ରାସ୍ତା ନେକ୍ସଟ ଟାଇମ ଯେତେବେଲେ ଯାଇଥିଲୁ ବେଲେ, ତ ସେଥିର୍ଲାଗି ଇଟା ଅନଲାଇନ ମଙ୍ଗେଇଛୁଁ। ବେଡ୍ ନେ ପବନ ଭରବା ଲାଗି ଇଟା ଦିଆ ହେଇଛେ, ଆଉ ଇଟା ହଉଛେ ସେ ମେସିନଟା। ବର୍ଥଡେ ମୋର୍ ଅଛେ, ଲେକିନ୍ କେକ୍ ଖାଇବାର ଜଲଦି ବାବୁକେ ଅଛେ, ତ ସେଥିର୍ଲାଗି ହଜବେଣ୍ଡ କହିଥିଲେ କି ଆର ବେଲେ ଆସବି ଆଉ ବାହାରକେ ଯିମା ବୋଲିକିରି କହିଥିଲେ, ତ ନି ଆସୁଥାଇ। ତ ସେଥିର୍ଲାଗି ବାବୁ ଆମର ବହୁତ ଦୁଃଖ ଥିଲା, ତ ସେଥିର୍ଲାଗି ଆମେ ଇଟା ବାହାରି ପଡଲୁ କେକ୍ ଖାଇବାର୍ ଲାଗି। ସପିଂ ହାଉସ୍ ନେ ଘିନି ଘୁନା ସାରଲା ବେଲକେ ଆମକେ ରାଏତ୍ ହେଇଯାଇଥିଲା ନ। ତ ଇଟା ଦେଖିପାରୁଥିବେ, ଆମେ ରାତିର୍ ବେଲକେ ଆସୁଛୁଁ ଇଟା। ଦେଖ, କାଣା କାଣା ଆନିଛୁ ଯେ, ଦେଖ ତ। ଦେଖା, ଏନେ ଢାଲବି କେ? ନାଇଁ? କାଣା ଏ ଦେଖ। ଓ, ଇଟା ଯେନ୍ ସମୋସା, ତ ସମୋସା। ପେଟିସ୍ ଏ। ହଁ, ପେଟିସ୍। ତ ସମୋସା ପେଟିସ୍। ଏଟା ୱାପର। ବାଇ ୱାନ୍ ଗେଟ୍ ୱାନ୍ ଅଛେ ରେ। ଇଟା ବି ଗୁଟେ ଅଛେ, ଇଟା ମୋର ଫେଭରେଟ୍। ଇଟା ତୁମର ଲାଗି ନେ। ଏଟା ମୋର ଫେସ୍ ପାଉଡର। ହଁ, ଆଉ ସରିଲା। ସରଲା। ବର୍ଥଡେ ମୋର୍ ଥିଲା, ବର୍ଥଡେ ମୋର୍ ଥିଲା, ଲେକିନ୍ କେକ୍ ଖାଇବାର ହରବର ତତେ ଅଛି। ସପିଂ ହାଉସ୍ ନେ ଅଧା କେକ୍ ପୁରା ଖତମ୍। ହେଁ? କେକ୍ ଖାଇକେ ସପିଂ ହାଉସ୍ କେ ଯାଇଥିଲୁ, ଲେକିନ୍ କେକ୍ ନି ଖାଇକିରି କାଣା କାଣା ଧରି ଆନିଛେ ଯେ ଦେଖୁନ୍। କେ ଖା, ପେଟିସ୍ ଖାଇବୁ? ପେଟିସ୍ ପନିର ବାଲା ଏ। ପନିର ବାଲା ଏ ବାଲେ। ଏନ୍ତା ଅଛି, ଗରମ ଅଛି। ଗରମ ଅଛି। ଖାଇବୁ? ମୁଇଁ ପ୍ଲେଟ୍ ଗୁଟେ ଆନୁଛେ, ସସ୍ ବି ଦେଇଛେ, ଟମାଟୋ। ଆରେ ତତେ ଛୋଟ ପ୍ଲେଟଟା ଦେଇଛେ, ହେଟା ଦେଖ। ଏଟା ମୋରଟା, ଏନା ମୁଇଁ ଖାଇବି ନା। ହଁ। ଓ ଏତେ ବଡ଼ ଅଛି କାଁ ବୋଲେ ମୁଁ ଛୋଟ। ପେଟିସ୍ ଖାଇ ଖୁଆ ସାରଲୁ କି ସାରଲୁ, ହଜବେଣ୍ଡ ଫୋନ କଲେ ଆଉ କହିଲେ କି ଚାଲ ରେଡି ହୁଅ ଫଟାଫଟ ନୁ, ଆଉ ଆମେ ହୋଟେଲ ଯିମା ଖାଇକେ ବୋଲିକିରି କହିଲେ ବେଲେ ଇଟା ପଲେଇ ଆସଲୁ ଆମେ। ତ ଇନେ ଦେଖିପାରୁଥିବେ, ଇଟା ଚିଲି ପନିର ମଡ଼ା ହେଇଛେ। ତ ହେତେ ହେତେ ଅର୍ଡର କରିଥିଲୁ, ଲେକିନ୍ ନା ରୁଟି ଆସିଛେ, ନା ବିରିୟାନୀ ଆସିଛେ। ଫାଷ୍ଟ କରି ମାନେ ଚିଲି ପନିର ଆନିକରି ମଡ଼େଇ ଦଉଛନ୍, ତ ରୁଟି ଆନବାର ଯାକର ନି ଖାଇ ସାରି ତ ମୁକେ। ସତେ ନ, ରୁଟି ଆନବାର ଯାକ ସବୁ ଖାଇ ସାରିଦମା। ତ ଫାଇନାଲି ଆମର୍ ଖାନା ପଲେଇ ଆସଲାନ, ଆଉ ଯିସୁଁ ଫଟାଫଟ ନୁ ଖାଇନେସୁଁ, ବହୁତ ରାତି ବି ହେଲାନ। ଖାଇ ନି ପାରୁ ରେ ତୁଇ, ପୁରା ବହୁତ ସାରା ଦେଇଛନ୍। ଏଇଟା କାଣା ଏ? ଚିକେନ ମସଲା। ତ ଖାଇ ଖୁଆ ସାରଲା ପରେ ଆମେ ଇଟା ବାହାରି ଯାଇଛୁନ। ବହୁତ ହିଁ ଟେଷ୍ଟି ହେଇଥିଲା ଖାନାଟା। ଆଉ ଇଟା ବାହାରିକିରି ଇଟା କାଣା ଗୁଟେ ପିଉଛନ୍ ହଜବେଣ୍ଡ। ଆଉ ବାବୁକେ ଦେଖି ପାରୁଥିବେ, ଇନେ ବାବୁ ବାଇକରେ ବସିଛେ। ତ ବହୁତ ରାତି ହେଲାନ, ତ ଯିସୁଁ ଘରକେ ଏଖେନ୍।